ଏନ୍ତା ଗୋଟେ ମନ୍ଦିର ଯେନ୍ ମନ୍ଦିରରେ କି 20,000ନୁ ଅଧିକା ମୂଷା ରହେସନ୍ ଆଉ ସେ ମୂଷାମାନଙ୍କର ଅଇଁଠା ପ୍ରସାଦ ଭକ୍ତମାନଙ୍କୁ ଦିଆହେସି। ତ ସେ ମନ୍ଦିରଟା ହଉଛି କର୍ଣ୍ଣି ମାତା ମନ୍ଦିର। ଆଉ ସେ ମନ୍ଦିର କେନେ ଅଛି, କେନ୍ତା ଅଛେ, ସେ ବିଷୟରେ ଜାନମା। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଯଦି ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରିଛନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ଘଣ୍ଟିକେ ବଜେଇ ଦଉନ୍ ଯେ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ନିକେ ସବୁନୁ ପହଲା ପହଞ୍ଚବା ଆଉ ଆପଣମାନେ ଦେଖିପାରିବେ। ଇଟା ହଉଛେ କର୍ଣ୍ଣି ମାତା ମନ୍ଦିର, ଯେନ୍ଟାକି ରାଜସ୍ଥାନର ବିକାନେରନୁ 30 କିଲୋମିଟର ଦୂରେ ଦେଶନୋକନେ ଅଛେ। ଇ ମନ୍ଦିରକେ କୁହାଯିସି ମୂଷାର ମନ୍ଦିର। କାହେଲେ ଯେ କି ଇନେ 20,000ନୁ ଅଧିକା ମୂଷା ରହେସନ୍ ଆଉ ସେ ମନ୍ଦିରନେ ମୂଷାମାନଙ୍କୁ ଭଗବାନ ମନାଯିସି। ଇ କର୍ଣ୍ଣି ମାତାକେ ଜଗଦମ୍ବା ମାର ଅବତାର ମନାଯିସି। ଏତାର ପଛେ ଗୋଟେ କଥାନୀ ଅଛେ, ଯାହାକେ କି କର୍ଣ୍ଣି ମାତାର ଅବତାର ମାନସନ୍। ସେ ତାର ଜନ୍ମ 1387 ମସିହାରେ ହେଇଥିଲା ଆଉ ସେ ତାର ନାଁ ବିଭୁବାଇ ଥିଲା। ତାଙ୍କର ବିହା ହେଇଥିଲା ଆଉ ସେ ବିହାର କେତେ ବରଷ ପରେ ତାଙ୍କୁ ସାଂସାରିକ ଜୀବନନୁ ମୋହ ମିଟିଗଲା। ସେଥିଲାଗି ତାଙ୍କର ବହେନକେ ତାହା ସେ ଲୋକ ସମୟ ବିହା କରିକରି ସେ ମାତାର ଭକ୍ତି ଲିନ ହେଇକରି ସେବା କରଲେ ମାତାର। ଆଉ ସେ ତାଙ୍କର ଚମତ୍କାର ଶକ୍ତି ଆଉ ମାନେ ସବକେ ଯେନ୍ଟା ବି ଯାହାର ଅସୁବିଧା ଥିଲା, ସେଟା ଠିକ୍ କରିଦେଉଥିଲେ। ସେଥିଲାଗି ତାଙ୍କର ନାଁ କର୍ଣ୍ଣି ମାତା କହିଲେ। ସେ ମାତା 151 ବରଷ ବଞ୍ଚିକରି 1538 ମସିହାରେ ଜ୍ୟୋତିର୍ଲିଙ୍ଗ ହେଲେ ଏଇ ଜାଗାନେ। ସେଥିର୍ଲାଗି ତାଙ୍କର ନାଁରେ ଏଇ ମନ୍ଦିରଟା କର୍ଣ୍ଣି ମାତା କୁହାଯିସି। ଇ ମନ୍ଦିରରେ 20,000ନୁ ଅଧିକା ମୂଷା ଅଛନ୍ ଆଉ ସେ ମୂଷାମାନଙ୍କୁ ସବେ ପୂଜସନ୍, ସବେ ପୂଜା କରସନ୍। ଯଦି ଇଟା ମାନସନ୍ ଯେ ଇ ମନ୍ଦିରରେ କେହି ବି ଭକ୍ତ ଆଇଲେ ମୂଷାମାନଙ୍କୁ ଯଦି ମାଡ଼ି ହେଇଗଲା ବେଲେ ସେ ତାଙ୍କର ଅଶୁଭ ହେବା। ଆଉ ସେଥିର୍ ଲାଗି ସେ ମୂଷାମାନଙ୍କର ଲାଗି ଗୋଡ଼ ହିସାବତେ ପାଦ ପକେଇ ଲାଗ୍ସି। ଆଉ ମୂଷା ଯଦି ପାଦ ଉପରୁ ଚାଲିଗଲା ବେଲେ ସେଟା ଶୁଭ ହେ। ଆଉ ଯଦି କେହି ପନରା ମୂଷା ଦେଖି ପକଉଛନ୍ ବେଲେ ଯେନ୍ଟା ବି ମନସ୍କାମନା ନେଇକରି ଆସିଛନ୍, ସେଟା ପୁରା ହେସି କହିକରି ମାନସନ୍। ଆଉ ଏଇ ଜାଗାନେ ମୂଷାମାନଙ୍କୁ ପ୍ରସାଦ ପହଲା ଭୋଗ ଲଗା ହେସି ଆଉ ତାପରେ ସେ ତାଙ୍କର ଅଇଁଠା ପ୍ରସାଦଟା ସବୁ ଲୋକକେ ମାନେ ଭକ୍ତମାନକେ ବଣ୍ଟା ହେସି ଆଉ ଭକ୍ତମାନେ ଖାଏସନ୍। ହେଲେ ବି କେବେ କାହାକେ ରୋଗ ନି ହୁଏ କି କିଛି ନି ହୁଏ। ଆଉ ଇ ଜାଗାର ଏଇଟା ଗୋଟେ ଚମତ୍କାର ଯେ ଏତ୍କି ମୂଷା ଥାଇକରି ବି ଇନେ କେବେ ଦୁର୍ଗନ୍ଧ ନି ହୁଏ କି ଗନ୍ଧେ ନି। ଇନର ମୂଷାମାନଙ୍କର ଆଉ ଗୋଟେ ଚମତ୍କାର ଗୁଣ ଅଛେ, ଯେନ୍ଟାକି ସକାଳର 5 ବଜେ ଯେନ୍ ମଙ୍ଗଳ ଆରତୀ ହେସି ସେତେବେଲେ ଆଉ ସନ୍ଧ୍ୟା ବେଲେ 7 ବଜେ ଯେନ୍ ସନ୍ଧ୍ୟା ଆରତୀ ହେସି, ସେତେବେଲେ ସେ ମୂଷାମାନେ ତାଙ୍କର ଦୋଲନୁ ବାହାରି ଯିସନ୍ ଆଉ ଭୋଗ ଖାଇବାର୍ ଲାଗି। ଇନେ ମୂଷାମାନଙ୍କୁ କାବା କୁହାଯିସି। ଆଉ ମୂଷାମାନଙ୍କୁ ଚିଲ୍, କାଉ ଏମାନେ ସବୁ ନେଇଯିସନ୍। ସେଥିର୍ ଲାଗି ଯେନ୍ ଜାଗାନେ ମନ୍ଦିରର ଖୋଲା ଜାଗା ଅଛେ, ସେ ଜାଗାନେ ଜାଲି ଲାଗିଛେ ମୂଷାମାନଙ୍କୁ ସେଫ୍ଟି ଲାଗି। ମନ୍ଦିର କେନ୍ତା ଲାଗଲା, କମେଣ୍ଟ କରିକରି ମୋତେ ଜରୁର ବତାବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଭିଡ଼ିଓକେ ଗୋଟେ ଲାଇକ୍ କରିଦଉନ୍, ସେୟାର କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରିକରି ଘଣ୍ଟିକେ ବଜେଇ ଦଉନ୍ ଯେ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କ ନିକେ ସବୁନୁ ପହଲା ପହଞ୍ଚବା ଆଉ ଆପଣମାନେ ଦେଖିପାରିବେ। ଧନ୍ୟବାଦ।